ସମ୍ବଲପୁରୀ ଭାଷାକେ ଭଲ୍ ପାଉଥିବାର ମୋର୍ ଦାଦା ଭାଇ ବହେନ୍ ମାନଙ୍କୁ ମୋର୍ ଜୁହାର୍। ଭିଡିଓରେ କେହି ବି ନୂଆ ଅଛନ୍ ବଏଲେ ପ୍ଲିଜ୍ ଲାଇକ୍ ଆଉ ସବସ୍କ୍ରାଇବଟେ କରିଦେବେ। ଆଜିର୍ କଥା ନି, ବାଇ ଚଢ଼େଇ ଆର୍ ଚାଟି। ନଏଦ୍ ଖଏଣକେ ଲାଗି ଆମ୍ ଗଛଟେ ଥାଏ। ସେ ଗଛର୍ ଖେନିନେ ଚେରେ ଗୁଟେ ଗୁଡ଼ା କରି ତାର୍ ଦୁଇ ଛୁଆ ସାଙ୍ଗେ ରହୁଥାଏ। ଜଙ୍ଗଲନୁ ଫଲ୍ ମୂଲ୍, ପାଖର୍ ଗାଁରୁ ଖୁତ୍ କୁଣା ଆନି ତାର୍ ଛୁଆମାନଙ୍କର୍ ମୁହେଁ ଆହାର୍ ଦେଉଥାଏ। ଛୁଆମାନେ ଟିକେ ପଏଁଖ୍ ଫୁଟିଛେ, ଭଲ୍ କରି ଉଡ଼ି ନାଇଁ ଶିଖବାର୍। ତାର୍ ମା ନୁରି ଘାଁଟି ଖାଇଗଲେ ଛୁଆମାନେ ଗୁଡ଼ା ଭିତରେ ଥାଇ ତାର୍ ମା'ର୍ ଆଏବାର୍ ବାଟ୍‌କେ ଦେଖୁଥିବେ। ଚଢ଼େଇ ମା ନୁରି ଘାଁଟି ଖାଇ ତାର୍ ଛୁଆମାନଙ୍କର୍ ଲାଗି ଖାଏଦ୍ ଆନି ଦେଇ ପେଟେ ପେଟେ ଖୁଏଇ ସୁଖେ ରହୁଥନ୍। ଏନ୍ତା ଯାଇ ଯାଇ ଝଡ଼ି ବର୍ଷାର୍ ଦିନ୍ ଆଇସି। କେନ୍ତା ଲଗ୍ନେ ଦୁଇ ମୁଡ଼ି ଝଏର୍ ଧର୍ସି ଯେ 8-8 ଦିନ୍ ପାଏନ୍ ରଝୋ ରଝୋ ପଡୁଥିସି। ବିଚରି ଚଢ଼େଇ କାହିଁ ଉଡ଼ିକରି ତାର୍ ଛୁଆମାନଙ୍କର୍ ଲାଗି ଦାନା ଟିକେ ବି ନୁରି କରି ନାଇଁ ଆନି ପାରୁଥାଏ। ଇଆଡ଼େ ଛୁଆମାନେ ଭୋକର୍ ମାଡ଼େ ଡହକ୍ ବିକଲ୍ ହେଉଥନ୍। କେତେବେଲେ ପାଏନ୍ ଟିକେ ଛାଡ଼ଲେ ଦାନା ଟିକେ ଖୋଜି ଯିମି ବଲି ମା ଚେରେ ଜୁଗିଥିସି ଯେ କେତେବେଲେ ପାଏନ୍ ନାଇଁ ଛାଡୁଥାଏ। ଗୁଟେ ମା'ର୍ ମନ୍ ଜାନିଛେ ଯେ ତାର୍ ଛୁଆମାନେ ତାର୍ ଆଖି ଆଗେ ଭୋକେ ଛଟପଟ ଥିଲେ କେତେ ଦୁଃଖ୍ ଲାଗ୍ସି ଯେ। ମା ଚେରେ ମନେ ମନେ ଭାବସି, ଏନ୍ତା ଭୋକେ ରହି ରହି ତ ମୋର୍ ଛୁଆମାନେ ମରିଯିବେ, ମତେ କିଛି ଗୁଟେ କରବାକେ ପଡ଼ବା। ଏନ୍ତା ଭାବୁ ଭାବୁ ତାର୍ ଆଏଁଖ୍ ଗଛ୍ ତଲକେ ପଡ଼୍ସି, ଚାଟି ପରିବାର୍ ଉପରେ। ସେମାନେ ଧାଏଡ଼୍ ଧାଏଡ଼୍ କରି ଖୁଦ୍ ଦାନା ବୁଇଁ ଆନି ତାକର୍ ଘରେ ଭର୍ତ୍ତି କରି ରଖିଥନ୍। ମା ଚେରେ କହେସି, ଯାଏସିଁ, ଚାଟି ଘରନୁ ଖୁଦ୍ ଦାନା ଟିକେ ମାଗି ଆନି ମୋର୍ ଛୁଆମାନଙ୍କୁ ଖୁଆମି କହି ଗଛ୍ ତଲକେ ଉଡ଼ି ଆଏସି। ସେତେବେଲେ ରାନୀ ଚାଟି ତାର୍ ଘର୍ ମୁହେଁ ଥାଏ। ମା ଚେରେ କହେସି, ରାନୀ ଚାଟି, ମତେ କିଛି ଖୁଦ୍ ଦାନା ଟିକେ ଦିଅ। 5 ଦିନ୍ ହେଲା ମୋର୍ ଛୁଆମାନେ କିଛି ନାଇଁ ଖାଏବା। ପଡ଼ଲା ପାଏନ୍ ପଡୁଛି, ମୁଇଁ କାହିଁ ଆହାର୍ ଖୋଜି ନାଇଁ ଯାଇପାରବା। ଇ ବିପଦ୍ ବେଲେ ଖୁଦ୍ ଦାନା ଟିକେ ଦେଇ ମୋର୍ ଛୁଆମାନଙ୍କୁ ବଞ୍ଚେଇଥ। ରାନୀ ଚାଟି କହେସି, ଆମର୍ ଘରେ ଗୁଟେ ବି ଖୁଦ୍ ଦାନା ନାଇଁ। ଆମେ ସବୁ ଖାଇକରି ସରେଇ ଦେଲୁନ। ଆର୍ ଯାହା ଟିକେ ସାଇତି କରି ରଖିଛୁଁ, ତମକୁ ଦେଲେ ଆମେ କାଏଁଟା ଖାଇମୁ କହି ନାଇଁ ଦଉଁ ବଲି ସଫା ମନା କରିଦେସି। ମା ଚେରେ କାନ୍ଦି କାନ୍ଦି ଗଛ୍ ଉପରକେ ଆଇସି। ତାର୍ ଛୁଆମାନେ ସବୁ ଦେଖୁଥିସନ୍। ହେତ୍‌କେ ଦଇବର୍ ଯୋଗକେ ବର୍ଷା ଛାଡ଼ି ଯାଏସି। ମା ଚେରେ ତରତର୍ ହେଇ ଉଡ଼ି ଯାଇ ତାର୍ ଛୁଆମାନଙ୍କର୍ ଲାଗି ଖାଏଦ୍ ନୁରି ଆନି ତାକର୍ ଭୋକର୍ ମୁହେଁ ଆହାର୍ ଦେସି। ମା ଛୁଆ ପେଟ୍ ପୁରା ଖାଇ ଗଛର୍ ଡାଲେ ବସିଥିସନ୍। ଠିକ୍ ଏତ୍‌କି ବେଲ୍‌କେ ପାଏନ୍ ଛାଡ଼ଲାକେ ସେ ନଦୀନ ବଢ଼ି ଆଇସି। ଦୁଇ ଖଏଣ୍ ପିଟି ପାଏନ୍ ଚାଲୁଥିସି। ସେ ବଢ଼ି ପାଏନ୍ନ ରାନୀ ଚାଟି ଉହୁଲି ଯାଉଥିସି। ମା ଚେରେ ଗଛ୍ ଉପରୁ ଦେଖ୍‌ସି ଯେ ରାନୀ ଚାଟି ବଢ଼ି ପାନି ଭାସି ଯାଉଛେ। ସେ ସାଙ୍ଗେ ସାଙ୍ଗେ ଗଛ୍ ଉପରୁ ପତର୍‌ଟେ ପକେଇ ଦେଇ କହେସି, ରାନୀ ଚାଟି, ତୁମେ ଇ ପତର୍ ଉପରେ ବସି ପଡ଼। ରାନୀ ଚାଟି ତରସର୍ ହେଇ ପତର୍ ଉପରେ ଚଢ଼୍‌ସି। ପତର୍ ସାଙ୍ଗେ ଭାସି ଖଏଣକେ ଲାଗ୍‌ସି। ଗଛ୍ ଉପରୁ ମା ଚେରେ ଉଡ଼ି ଆସି ପଚରାସି, ରାନୀ ଚାଟି, ତମେ ଏବେ ଭଲ୍ ଅଛ ତ? ରାନୀ ଚାଟି ଲାଜର୍ ମାଡ଼େ ହେତା ମୁଡ଼ି ହେଇ କହେସି, ସେଦିନ ତମେ ଖୁଦ୍ ଦାନା ଟିକେ ମାଗ୍‌ଲ ଯେ ମୋର୍ ପାଖେ କେତେ ଖାଏଦ୍ ଥାଇ ମୁଇଁ ତମକୁ ନାଇଁ ଦେଲି। ଆର୍ ଆଜି ତମେ କେତେ ବଡ଼୍ ବିପଦ୍‌ରୁ ମୋର୍ ଜୀବନ୍ ବଞ୍ଚାଲ। ମା ଚେରେ କହେସି, ଛାଡ଼ ସେ କଥା, ପାଖେ ଆଖେ ରହି ଯଦି ଆମେ ଜଣେ ଆର୍ ଜଣକର୍ ଦୁଃଖେ ସୁଖେ ଠିଆ ନାଇଁ ହେମା ବଏଲେ ଆମେ ପଡ଼ୋଶୀ ହେଇକରି କାଏଁ ଲାଭ୍? ଚାଟି ତାର୍ ଭୁଲ୍ ବୁଝିପାରି ମା ଚେରେକେ ଉଙ୍ଘେଇ ପକାସି। ସେଦିନୁ ସେମାନେ ଦୁଇ ସାଙ୍ଗ୍ ହେଇ ରହେସନ୍।